ହ୍ୟାଲୋ ଗାଇସ୍, ଇଟା ଆମର୍ ବେର୍ ଅଛେ। ଇନେ ଆମେ क्या बोला तूने? ଖାଇବାର୍ ଲାଗି ଶାଗ୍ ସବଜି ଇଟା ବି ଲଗେଇଛୁଁ। ଇଟା କିଛି ଖୁବ୍ ନି ଜଗାବାର୍, ଟିକେ କମ୍ ଆକାରେ ଜଗେଇଛୁଁ। ଇଟା ଆମର୍ ଦେଖୁନ୍, ଇଟା କରମଙ୍ଗା ଗଛ୍ ଅଛେ। ଇ ଯେନ୍ ସିଜନ୍ ବଢ଼ିଆ ଫଲସି, ଆପଣଙ୍କୁ ଦେଖେଇ ଦଉଛୁଁ। ଦେଖୁନ୍। ଆପଣଙ୍କୁ ଯଦି ବର୍ଷା ମାସରେ କରମଙ୍ଗା ଦରକାର ପଡ଼େ, ଜିନ୍ତା ବିଲକେ ବୋଲେ ବି ନେଇ ଆସବେ। ଇଟା ଦେଖୁନ୍, ପଛ୍ ଆଡ଼େ ଇଟା ବାରିତି ଅଛେ, ଇଟା ଭେଜା ବି ଜଗେଇଛୁଁ, ବାଇଗନ୍ ଅଛେ, ଇଟା ଆମର୍ ବଲଦ୍ ମାନେ ବି ଅଛନ୍। ଆରୁ ଯଦି ଦରକାର ପଡ଼େ ବଲଦ୍ ବୋଲେ ବି, ଗାଦ କୁଦା କରବାର୍ ଥିଲେ ଯୋଗାଯୋଗ କରବେ। ଇଟା ମୁଇଁ ଆମର୍ ବେର୍କେ ଆସିଛେଁ ଗାଧି, ଆରୁ ଆଜି ବେଲେ ନଦୀର୍ ପାଏନ୍ ଟିକେ ଖୁବ୍ ପତଲା ହେ, ଟିକେ ଜଲ୍ଦି ଥଣ୍ଡା ନି ଲାଗେ, ସେଥିର୍ଲାଗି ଇଟା ବେର୍ ଗାଧି ଆସିଛେଁ। ଇଟା ଆମର୍ ଲେସୁନ୍ ଗଛ୍ ମାନେ ଇଟା ଜଗେଇଛୁଁ। ଇଟା ଲେସୁନ୍ ଗଛ୍ ହେଲାନ 2 ମାସ୍ ଖଣ୍ଡେ। ଆର୍ କେତେ ଦିନ୍ ଗଲେ ଇଟା ଡାଲ୍ ମରିଗଲେ ପୁରାପୁରି କୁଡ଼ମା। ଇଟା ଆପଣ ଦେଖି ପାରୁଥିବେ, ଇଟା ପାଣି ଦେବାର୍ ହଉଛେ। ଇଟା ଆମର୍ ଧୁରି ମାନେ ଅଛେ। ଇଟା ଗଛ୍ ଟେ ଢୁଲି ଯାଇଥିଲା, କାଠ୍ ବି କାଟିଛୁଁ। ଇଟା ଭୁଜିଟେ ଅଛେ ତ କର୍ମା, ହେଥିର୍ ଲାଗି କାଠ୍ ବି ପୁରା ଜହ ରଖି क्या बोला तूने? ଭେଜା ବାଇଗନ୍। ଇଟା ଆମର୍ ଲେମ୍ବୁ ଗଛ୍ ବି ଅଛେ, ଦେଖୁନ୍। ଲେମ୍ବୁ ଗଛ୍ ଏବେ ଛୋଟ୍ ଛୋଟ୍ ଅଛେ, ତାଲି ଇଟା ଆମର୍ ଇଟା ବାଇଗନ୍ ଗଛ। ଆପଣ ଦେଖି ପାରୁଥିବେ, ଫୁଲ୍ ବି ଆସିଛେ। ଏ ଦେଖୁନ୍, ଇଟା ଛୋଟ୍ ଛୋଟ୍ ଫୁଲ୍ ଆସିଛେ, ବାଇଗନ୍ ବି ଫରି ସାରିଲାନ। ଆପଣକେ ବାଇଗନ୍ ବି ଦେଖାମା। ବିନା ଖତରେ କେନ୍ତା ବାଇଗନ୍ ଚାଷ୍ କରାହେଇଛେ। ଇଟା ଗୋବର ଖତ୍ ମାରା ହେଇକରି ଇଟା ଆପଣ ଦେଖୁନ୍। ଏନ୍ତା plant tree to save the future ଆକାରେ କରାହେଇଛେ। ଏଟା ଦେଖୁନ୍, ବାଇଗନ୍ ତଲେ କେନ୍ତା କଲା ବାଇଗନ୍ ଫଲିଛେ। ଆରୁ ଗୋବର ଖତ୍ ଦେଲାଟା କେନ୍ତା ଭିଟାମିନ୍ ଭଲ୍ ଲାଗ୍ସି, ଆପଣ ବି ଖାଇଛନ୍ ବୋଲେ କମେଣ୍ଟରେ ଜଣାବେ। क्या बोला तूने? ଆରୁ ଭେଜା ବି କେନ୍ତା ଫଲିଛେ ଆପଣକେ ଦେଖଉଛେଁ, ଦେଶୀ ଭେଜା। ଆର୍ ଦେଶୀ ଭେଜା କେନ୍ତା ମିଠା ମିଠା ଲାଗ୍ସି, ଖଟା ବନାଲେ ବି। ଆପଣ ବି ଖେଇଛନ୍ ବୋଲେ କେନ୍ତା ଜାନିଥିବେ। ଏଟା ଦେଖୁନ୍, ଖଟା ବନାଲେ କେନ୍ତା ଭଲ୍ ଲାଗ୍ବା। ଏବେ ଅଧା କୁଇ ଗଲାନ ଭେଜା ମାନେ ବି। ଏଟା ଦେଖି ପାରୁଥିବେ, ଭେଜା ମାନେ ବହୁତ ସଢ଼ି ଯାଇଛେ। ଆଉ ଏଟା ଭେଜା ଗଛ୍ ପାଏନ୍ ନାଇଁ ଦେବାର୍ ନା, ଏବେ ଡାଇରେକ୍ଟ ଫଲୁଛେ ନା, ପାଏନ୍ ଦେଇ ସାରଲା ପରେ ଗଛ୍ ବଡ଼ ବଡ଼ ହେଇଛେ। ତା ନିଜର୍ ଖାଇବାର୍ ଲାଗି ବାହାରୁଛେ, ନାଇଁ ବିକବାର୍ ଯେଟା ହେନ୍ତା ଅଯଥାରେ ସଢ଼ି ଯାଉଛେ। ଆପଣକେ ଯଦି ଭିଡ଼ିଓ ଭଲ୍ ଲାଗଲା ବୋଲେ କମେଣ୍ଟରେ ଜଣାବେ, ଆରୁ ଲାଇକ୍ ସବସ୍କ୍ରାଇବ୍ କରବେ। ଆରୁ ଅନ୍ତରାରେ ଆମର୍ ଦୁକାନ ଅଛେ ସ୍ମାଇଲ୍ ଷ୍ଟୁଡିଓ, ସେଠି ଆପଣ ଆମକେ ଯୋଗାଯୋଗ କରିପାରବେ। ଆମର୍ ଜାନୁଛନ୍ ଯେନ୍ଟା ପେଣ୍ଟିଂ କାମ ବି ହେସି, ଷ୍ଟୁଡିଓ କାମ ସବୁ କରସୁଁ। ଭିଡ଼ିଓକେ ଏଇଠି ଶେଷ କରୁଛୁଁ।